ତ ତୁମେ କେନ୍ତା ଅଛ? ଆମେ ଦେଖ, ଲକଡ଼ି ନେବା ଲାଗିଛୁଁ ଏଦେ। ଇ ଫାଲ୍ ଲକଡ଼ି ବାନ୍ଧି ବୁନ୍ଧା ପକାଲୁ ନା ଫାଲ୍। ଆର୍ ଏଦେ ଜଙ୍ଗଲ ପାଲିଛୁଁ ଏଦେ, ଦେଖ ଇ ଫାଲ୍। ଆର୍ ଇ ଫାଲ୍ ସାକ୍ଷୀ ବି ହେଇଛେ। ଇ ଦେଖ କାଣା କରୁଛେ, ଦେଖ ତ ଏଦେ। କ୍ୟାମେରାକେ, ମତଲବ ମୋବାଇଲକେ ଧରସନ୍, ହେଟାକେ ଧରିଛେ। ଆଉ ଏ ଫାଲ୍ ଆମେ ଏଦେ ବାନ୍ଧମୁ, ଏଦେ ରସି ଥି ବାନ୍ଧିଛୁଁ, ହଲକା ହଲକା ବାନ୍ଧିଛୁଁ। ଏତାର ବାଦ ଆଉ ଟିକେ ବନେ କସିକରି ବାନ୍ଧମୁ, ଏତାର ବାଦ ଘର୍ ଯିମୁ। ଆଉ ବାଞ୍ଚିଛେ ଦେଖ ଲକଡ଼ି, ଏତ୍କିକେ ଫେର୍ କାଲ୍ ବାଲ୍ ନେବା ଲାଗି ଆଏମୁ। ଆର୍ ଏଦେ ଏତ୍କିକେ ଆମେ ନଉଛୁଁ, ଦେଖ। ଆଉ ଆମର୍ ଧାନ୍ ମାନକେ ବି ଦେଖାମୁ କେନ୍ତା ଯେ, ପାଏନ୍ ପୁନା ନାଇନ ହୋ, କେନ୍ ମରି ଯାଉଛେ ଧାନ୍ ମାନେ, ଆଉ କେନ୍ତା ହେବା ଯେ ସମଝ ନାଇଁ ଆବାର୍। ପାଏନ୍ ନାଇଁ ଦେବାର୍ ତ ନାଇଁ ମରବା। ଠିକ୍। କାଟ। ତ କେନ୍ତା ଅଛ ତୁମେ ମାନେ ସଭେ? ଭଲ୍ ଭଲ୍ ତ ଅଛ? ଆମେ ତ ଭଲ୍ ଭଲ୍ ଅଛୁଁ। ଆଉ ଅଭି ଶାମ୍ ଥି 4 ବଜି ଗଲାନ, ତ ଆମର୍ ଘରେ ରାନ୍ଧବା ଲାଗି କାଠ୍ ନାଇନ। ତ ଇହାଦେ ଦେଖ, ସେ ଦିନେ କାଟିକରି ଗଦେଇଥିଲି ଆମର୍ ଖେତରଟା ଇଦେ, ତ କାଠ୍ ନେଇ ଆସିଛୁଁ ଆଜକା। ଆଉ ଇ ଫାଲ୍ ତ ଆମର୍ ଖେତ୍ ଅଛେ, ଏବେ ଦେଖ ଇଦେ, ଏନେ ଧାନ୍ ଦିରା ଲଗେଇଛୁଁ ଯେ ପାଏନ୍ ନାଇଁ ପୁରି ହେବାର୍, ମରି ଯାଉଛେ। ଇହାଦେ ସାକ୍ଷୀ ଦେଖ କେନ୍ତା କରୁଛେ, ଇଦେ ଦେଖ। ଆଉ ଇ ଫାଲ୍ ଏକଦମ୍ ଜଙ୍ଗଲ ଅଛେ, ଦେଖ ଇହାଦେ। ଆଉ ଇହାଦେ ଦେଖ, ମୁଇଁ କାଠ୍ କେ ଯୁଗରେ ପକେଇଛେ ବାନ୍ଧମି। ଏକଲା ନାଇଁ ବନଲା ବାନ୍ଧି, ତ ସାକ୍ଷୀର୍ ବାପାକେ ଡାକୁଥିଲି, ଆସ ବାନ୍ଧି ଲାଗବା ବୋଲି। ଆଉ ଦେଖ, ଇ ଫାଲ୍ କେତେ ବଡ଼େ ଜଙ୍ଗଲ ଅଛେ। ଆବ୍ ଘର୍ ଯିମୁ କାଏଁ ଯେ, ଆବ୍ ଶାମ୍ ବି ହେଇଗଲାନ, କେଁ ହେଲା କି ଭାଲୁ ବି ବାହାରସି ଆମର୍ ଇନ। ତ ଦେଖ, ସେ ଫାଲ୍ ଦେଖ, ବଢ଼ିଆ ନଜାରା ଅଛେ ହୋ, ଏ ଫାଲ୍ ଏକଦମ୍ ବଢ଼ିଆ ଦିଖୁଛେ, ଦେଖ ତ ମସ୍ତ ଅଛେ, ଦେଖ। ବଢ଼ିଆ ଦିଖୁଛେ, ଏକଦମ୍ ବଢ଼ିଆ। ଏନ ତମକୁ ଦେଖାମି ଦିନ ଅଧେ। ଆଉ ଦେଖ ସାକ୍ଷୀ ଏଦେ, ଅନ୍ଧିଆର ଦିଖ। ଏଦେ ବାନ୍ଧୁଛୁଁ, ବାନ୍ଧବାର୍ ବାଦ ଆମେ ତାହାଁ ତାର୍ ବାଦ ଘର୍ ଯିମୁ, ତ ଟିକେ ବାନ୍ଧି ପକଉଛୁଁ ଆମେ। ତ ଦେଖ, ଆମେ ବାନ୍ଧି ପକାଲୁ, ଆବ୍ ଆମେ ଘର୍ ଯିମୁ। ତ ଆମର୍ ବ୍ଲଗ୍ ଥି ବସ୍ ଏତ୍କିଆ, ନେକ୍ସଟ ବ୍ଲଗ୍ ଲେ ବଢ଼ିଆ ଥି ଭିଡ଼ିଓ ମିଲମା। ତ ଆମେ ଇ ବ୍ଲଗ୍ କେ ଖତମ୍ କରସୁଁ।